ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ଦେଖୁନ୍, ଆଜି ଆମର ପବିତ୍ର ରାମନବମୀ। ରାମନବମୀ ଲାଗି ସମସ୍ତଙ୍କୁ ବହୁତ ସାରା ଶୁଭେଚ୍ଛା ଆଉ ଶୁଭକାମନା। ଆଉ ନିକେ, ଆଉ ଆଜି କନ୍ୟା ପୂଜନ ଅଛେ, ଆଉ ଆଜି ଆମର ଘରକେ ମାତାମାନେ ଆସବେ, ଆଉ କୁନୁ କୁନୁ ମାତାମାନେ, ତ ବହୁତ ଖୁସ୍ ଲାଗୁଛେ। ଇହାଦେ ଜଲ୍ଦି ଜଲ୍ଦି ହେଟା ଗାଧେଇ ଗୁଧା କରି ପୂଜା ପୂଜି କରି ସାରିଲି, ବୋଲେ ସରି, ପୂଜା ନି କରବାର୍ ତାଲି ଗାଧେଇ ଦେଇଛେ ଇହାଦେ ଖାଲି। ଆଉ ନିକେ ଯାଉଛେଁ ପୂଜା କରମି। ଆଉ ଘର ଦୁଆର ଟିକେ ସଫା ସୁତର କଲା ବେଳକେ ଟିକେ ଟାଇମ୍ ଲାଗ୍ଲା। ଘର ପୁଛା ପୁଛି ସବୁ କେତେ ସକାଲୁ ପୁରା ଆଜି ପୁରା 6 ବଜେନୁ ଉଠଲିନ, 6 କାଁ 5:30 ବଜେନୁ ଉଠିକି ସବୁ କାମ୍ ଧାମ୍, ରନ୍ଧା ଘର ଧୁଆ ଧୁଇ ସବୁ ସାରିଲିନ। ଯେହେତୁ ମାତା ରାନୀର ଆଜି ପ୍ରସାଦ ବନାମି ଆଉ ପୁରୀ ହଲବା, ତାପରେ ଆଉ ଦେବୀ ମାନଙ୍କୁ ଖୁଆବାର ଅଛେ। ତ ଆସବେ ଆଉ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଥିବେ ସବସ୍କ୍ରାଇବ୍ ଟିକେ କରିଦେବେ। ତ ଚାଲୁନ୍, ମୁଇଁ ଜଲ୍ଦି ଜଲ୍ଦି ମୋର୍ ପୂଜା ପୂଜି ଟିକେ ସାରସି, ତାପରେ ଆପଣମାନଙ୍କୁ ମୋର୍ ମାତା ମାନଙ୍କର ସାଙ୍ଗେ ଭେଟ୍ କରାମି। ଏଇଟା ଦେଖୁନ୍, ଏଇଟା ମୁଇଁ ପୂଜା କରି ସାରିଲିନ, ଆଉ ଏଟା ଅଧା ଭୋଗ ବନେଇ ଦେଇଛେଁ, ଆଉ ଅଧା ଇହାଦେ ଯାଉଛେଁ ବନାମି। ଇହାଦେ 8:30 ବାଜିଗଲାନ, ଆଉ ଜଲ୍ଦି ଜଲ୍ଦି ଟିକେ ବନାଲି ଯାଇକରି 10 ବଜେ ସବୁ ଆମର ଦେବୀ ମାନେ ଆସବେ। ତ ଆଜି ଫୁଲ୍ ଟିକେ କମ୍ ହେଇଗଲା, ସେଥିର୍ ଲାଗି ହେଟା ମନ୍ଦାର କୋଢ଼ ଘିନି ଆନିଥିଲି କିନି ଭଲସେ ଫୁଟବା ନାଇଁ ତାଲି। ହେଲେ କାଲି ହେଟା ହେନୁ ଘିନି ଆନିଥିଲି, ହେଟା ମାଲ୍ ମୁଲି ଗନ୍ଥିକି ପୂଜା ପୂଜି ସାରିଲିନ। ଏଇଟା ମୁଇଁ ହଲବା ଲାଗି ଦେଖୁନ୍, ସୁଜିକେ ଘିରେ ପହଲା ଫାଷ୍ଟ ଭାଜୁଛେଁ, ଆଉ ଇଆଡ଼େ ଏଇଟା ଚିନି ପାଏନ୍ ବସେଇ ଦେଇଛେଁ। ତ ଆଜି ବିନା ଗୁରସ୍ ଯେନ୍ତାକି ହଲବା ବନା ଯାଏସି, ଅରିଜିନାଲ୍ ଯେନ୍ତା ଦେବୀଙ୍କୁ ଭୋଗ ଲଗାବାର୍ ଲାଗି ସେନ୍ତା କରି ଏକା ବନାମି। ବେଲେ ଏଇଟା ଘିରେ ପୁରା ଭଲସେ ଭାଜି ହେଇ ସାରିଲା ପରେ ତାପରେ ଏଇଟା ଚିନି ପାଏନ୍କେ ଏଇଟା ପଛେ ଦେମି। ଚିନି ପାଏନ୍ ପୁରା ଫୁଟବା, ମାନେ ଚିନି ପାଏନ୍ ଟିକେ ଫୁଟଲେ ଯାଇକି ଭଲ୍ ଲାଗ୍ବା, ପୁରା ଡବ୍ ଡବ୍ ହେଇକରି ଫୁଟବା। ତାପରେ ଇ ହଲବାରେ ପକାମା। ଆଉ ଏଟା ଟିକେ କାଜୁ, କିସମିସ୍, ବାଦାମ ଟିକେ ଦେବାର ଅଛେ, ଯେନ୍ଟାକି ଫାଷ୍ଟ ଭାଜବାର କଥା, ପହଲା ଭାଜିକି ରଖିଦେଇଥିଲେ ଠିକ୍ ହେଇଥିତା, ପାସରି ଗଲିନ ବୋଲୁନ୍ ତ। ଆଉ ହଲବା ହେଇଗଲାନ। ଆଉ ଇଟା ଦେଖୁନ୍ ଚନା, କଲା ଚନା, ଯେନ୍ଟାକି ମା'ଙ୍କର୍ ଠାନେ ଭୋଗ ଲାଗ୍ସି। ବାକି ନିକେ ସେ ବାହାର୍ ସାଇଡ୍ ମାନେ ନିକେ ପୁରୀ ହଲବା ଆଉ ଚନା ଏକା ବନା ହେସି। ବାକି ଛୁଆମାନେ କେନେ ଖାଇପାରବେ ଚନା ବୋଲିକି ଫେର୍ ଆଲୁ ବି ତରକାରୀ ବି ଇଟା କରି ସାରିଲିନ ଦେଖୁନ୍। ଆଉ ଇଟା ଦେଖୁନ୍, ଇଟା ହଲବା ହେଇଗଲାନ ରେଡ଼ି। ଆଉ ଖାଲି ପୁରୀ ଛାନବାର୍ ଅଛେ। ଭୋଗ ନି ଲଗାବାର୍ ତାଲି ଇଟା ମୁଇଁ ହେଟା ପୁରୀ ବନଉଥିଲି। ଆଉ ତରକାରୀ, ପୁରୀ ଆରୁ ସବୁ ଟିକେ ଭୋଗ ପହଲା ଲଗାମି। ଆଉ ମାତା ମାନେ ବି ଆସି ବସଲେନ, ଗୁଟେ ଦୁଇଟା ଆସିଛନ୍। ଆଉ ନିକେ ଏଇଟା ଦେଖୁନ୍, ଏଇଟା ମୁଇଁ ବାଢ଼ି ଦେଇଛେଁ। ଆଉ ମୋର୍ ଭୋଗ ଥାଲି ବି ରେଡ଼ି ହେଇଗଲାନ ଭୋଗ ଲଗାବାର୍ ଲାଗି। ଆଉ ଉପରକେ ଯିମି, ହେଟା ଭୋଗ ଲଗାମି। ପୁରୀ ହେଟା ଚାର୍ ପାଞ୍ଚଟା ବନେଇକରି ପହଲା ଭୋଗ ଲଗେଇ ସାରଲେ ତାପରେ ବାକି ପୁରୀ ମାନେ ହେଟା ନାନୀ ମୁଇଁ ବନାମୁ। ବେଲେ ଏଟା ନିକେ ଦେଖୁନ୍, ଏଟା ହଲବା ହେଇଗଲା, ଚନା ହେଇଗଲା, ଆଉ ନିକେ ଏଇଟା ଆଲୁ ତରକାରୀ, ତାପରେ ଏଇଟା ହେଲା ପୁରୀ। ତାପରେ ହେଟା ମିଠା ମୁଠି ଉପରେ ଲଗେଇଛେଁ। ତାପରେ ହେଟା ଯାଏସିଁ ଭୋଗ ଭୁଗା ଲଗେଇଦେମା, ତାପରେ ମା ମାନଙ୍କୁ ପୂଜା କର୍ମା, ତାପରେ ତାକର୍ନୁ ଆଶୀର୍ବାଦ ନେମା ବହୁତ ସାରା। ଏତେ ଖୁସ୍ ଲାଗୁଛେ ନି କହନ। ଦେଖୁନ୍ ଦେଖୁନ୍, ବହୁତ ଜଲ୍ଦି ନବରାତ୍ର ବି ସରିଗଲା। ହଁ, ହେନ୍ତା କର। तो सारा दिन तो इससे जब खत्म हो जाएगा। 4 मिनट, आधा घंटा से चार्ज खत्म होगा। ଆମର୍ କୁନୁ କୁନୁ ମାତା ମାନେ ବସିଛନ୍ ବାହାରେ, ତିନିଟା ଅଛନ୍, ଆଉ ଦୁଇଟା ଆସୁଛନ୍ ତାଲି। ଅଛେ, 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 ତୋର୍ ମା ଅଛେ, ଅଛେ। ମାମୁନ୍, ଦେଖ ଇଆଡ଼େ। ଇନ ବସାମା କେଁ ନିନି? ଦିଦି, ପିକନ୍ ନାଇଁ, ଯେତେ ଖାଇବ ହେତେ ପିକବ ନାଇଁ ଆଜି, ହଁ। ପୁରା। ଆଉ ବେଶୀ ଦେବି? ଗୁଟେ ନା? କେତେଟା କହିଲେ? ବାପା ମନା କରୁଛନ୍ତି। ମାମୁନ୍, ଏଇ। ତୁଇ ଚାବି ଦେ ମାରେ, କେନ୍ ବାହାରବା? ଷ୍ଟ୍ରଙ୍ଗ ଚାବି ଦେଲାନି ଖୁଟଖୁଟି କରି। ହେନ୍ତା ଟିକେ ଆ କର। ଆ କର ଆଣିବି। କାଁ କଲୁ ବେଟା? ଚାବି ଦେଇ କିନା ହେବା। ଆବାଟା ଦେ ଦେ। ଦେଖ, ଦେବୀ ମା ମାନେ ସବୁ ଦେଖ, ଟିକେ ମୁଡ଼ିଆ ମାରୁଛି। ମାତା ମାନେ ପଲଉଛନ୍ ଇଟା, ଇଆଡ଼େ ଦୁଇଟା, ଇଆଡ଼େ ଦୁଇଟା, ନିଜେ ନିଜେ ଯାଇ ପାରମୁ ନା ବୋଇଲେ। ସାଇଡ୍‌ରୁ ଯାଅ। ତ ଦେଖୁଥିଲା, ନାନା ବୋଲବୁ ଯେ। ହଁ, ମୋର୍ ନାନାର ୟୁଟ୍ୟୁବ୍ ବୋଲବୁ ତ। ଏ ମା, ତାକର୍ ୟୁଟ୍ୟୁବ୍ ହିଁ ଖାଲି ଦେଖୁଥିସି। ବାଏ। ନାନାକେ ବାଏ କରିଦିଅ, ଡାକୁଛୁ। ବାଏ। ବାଏ। ଗଲେ ମୋର୍ ମାତା ମାନେ। ତ ଇହାଦେ ମୋର୍ ପୂଜା ସରଲା, ଆଉ ମା ମାନେ ଖାଇକରି ଗଲେନ। ଏତେ ଭଲ୍ ଲାଗଲା ଯେ ନିକେ ମୁଇଁ କହି ବି ନି ପାରେ। ଏତେ ଦୁର୍ଗା ପୂଜା ପହେଲେ କାଣା କି ବହୁତ ଜନ୍ ହେଇଯାଏସନ୍, ତ ଭଲସେ ନିକେ ପୂଜା କରି ନି ହୁଏ, ସେମାନଙ୍କୁ ଖୁଏଇ ନି ହୁଏ, କିଛି ବି କରି ନି ହୁଏ। ବେଲେ ଇଟା ନିକେ ପୁରା ବହୁତ ଶାନ୍ତିରେ ସମସ୍ତେ ଆରାମସେ ଖାଇଲେ ଛୁଆମାନେ, ଆଉ ଯେ ଯାର୍ ଘରକେ ପଲାଲେନ। ଇହାଦେ ପୁରା ନି କହନ, ଏତେ ମତେ ପୁରା ଖୁସ୍ ଲାଗୁଛେ। ଆଉ ନବମୀ କନ୍ୟା ପୂଜନ ସରଲେ ନବରାତ୍ରି ସରଲା ଭଲିଆଟାନ। ଆଉ କାଲି ତ ଦଶମୀ ଅଛେ, ଆଉ ଦୁର୍ଗା ମଣ୍ଡପରେ ଇ ପୂଜା କରୁଥିଲେ, ଦଶମୀ ପୂଜା, ଅପରାଜିତା ପୂଜା, କେତେ କାଣା କରବାକେ ପଡ଼୍ସି। ଇଟା ତ କିଛି ନାଇଁ, ଆଉ ସରଲା ପୂଜା। ତାପରେ ଯାଉଛେଁ ରନ୍ଧା ବଢ଼ା କରମି। ସେ ନାନୀ ନିକେ ସେ ଛୁଆମାନଙ୍କୁ ତିନିଟା ଆମର୍ ମାମୁନ୍‌କେ ଧରିକେ ଯାଇଛନ୍ ସେ ମୋନାଲି ଘରକେ। ସେ ଫେର୍ ସେ ନବରାତ୍ରି କରିଛନ୍ ବେଲେ ନିକେ ସେ ଫେର୍ ତାକର୍ କନ୍ୟା ପୂଜନ ଅଛେ ବେଲେ ତାକର୍ ଘରକେ ଯାଇଛନ୍ ହେଟା। ଆଉ କିଛି ରନ୍ଧା ବଢ଼ା, 11:30 ବାଜିଗଲାନ, କିଛି ରନ୍ଧା ବଢ଼ା ନି କରବାର୍ ତାଲି। ପାଏନ୍ ଟିକେ ଇହାଦେ ପିଇଲି ହେଟା ସମସ୍ତେ ଗଲା ପରେ, ତାପରେ ରନ୍ଧା ବଢ଼ା କର୍ମା। ଆଉ ନି କହୁନ ଯେତେ ଖୁସ୍ ଲାଗୁଛେ ମତେ ଯେ ପୁରା ବହୁତ ବଢ଼ିଆ ଆଶୀର୍ବାଦ ଦେଲେ ମା, ଆଉ କୁନୁ କୁନୁ ମା ମାନେ ମୋର୍। ଆଉ ଭଲ୍ ଭଲ୍ ସେ ନବରାତ୍ରି ପୂଜା ସରିଗଲା। ଚାଲୁନ୍, ମୁଇଁ ରନ୍ଧା ବଢ଼ା କରସି। ୱାଓ। ନିକନ। ଦେଖ। ଦେଖ, ଦେବୀ ମା ମାନେ ସବେ ଦେଖ ଟିକେ, ମୁଡ଼ିଆ ମାରୁଛି। କିଏ? ଆଉ ଇହାଦେ ବହୁତ ଲେଟ୍ ହେଇଥିଲାନ ରନ୍ଧା ବଢ଼ା କରବାର୍ ଲାଗି, ବେଲେ ଆଜି ବେଶୀ କିଛି ଆର୍ ରନ୍ଧା ବଢ଼ା ନି କରୁନ ହେଥିର୍ ଲାଗି। ଆଉ ଇଟା ଦାଏଲ୍ ହେଇଗଲାନ ଦେଖୁନ୍, ଇଆଡ଼େ ଭାତ୍ ଭୁତି ବସେଇ ଦେଲିନ। ଆଉ ଇଟା ନିକେ ତରକାରୀ ହେଇଗଲାନ। ଆଉ ଏଇଟା ଲିଆ ବଡ଼ି ଛାନି ଦେଇଛେଁ, ଆଉ ଏଇଟା ନିକେ ବଡ଼ି ପାତଲଘଣ୍ଟା ଖଟା କରିଦେଇଛେଁ। ବେଲେ ନିକେ ଆଜି ଇଶା ପୁରୀ ଖାଏବା, ମାମୁନ୍ ବି ଖାଏଲାନ, ସେ ଦୁଇ ଜାଗାରେ ଖାଇକରି ନିକେ ତାର୍ ପେଟ୍ ଫୁଲ୍। ତାପରେ ମାର୍ ରାମନବମୀ ଉପାସ, ହେନ୍ତା କରି କୁରା କରି। ତାପରେ ଏଇଟା ନିକେ ଉପରେ ଯେନ୍ ବନେଇଥିଲି ମାର୍ ଲାଗି ଏଇଟା ଭୋଗ। ଆକ୍ଚୁଆଲି ନିକେ ଏତେ ବର୍ଷ ତକ୍ ନିକେ ମା କେଭେ ବି ନା ପୁରୀ ତରକାରୀ ନି ଖାଇ, ଫଲମୂଲ ଖାଇକରି ହିଁ ରାମନବମୀ କରସନ୍। ବାକି ନିକେ ଏତେ ଦୁର୍ବଲ ହେଇଯାଇଛନ୍ ଯେ ନିକେ ଇଟା ଇଥର ଇଟା ଫାର୍ଷ୍ଟ ଟାଇମ୍ ଇଟା ପୁରୀ ତରକାରୀ ଖାଉଛନ୍। ବେଲେ ହଲବା ପୁରୀ ଏଟା ଆୟୁଷ ଲାଗି ବି ଯାହାର ଅଗଲି ଥିଲା ତଲକେ ନେଇଯାଇଛେଁ, ଏମାନଙ୍କର ଲାଗି ଟିକେ ଟିକେ ରଖିକରି ଏଟା। ହଁ? ହଏ, ପଟି ପକେଇ। ସେ ଚାମଚ ଦେଖ, ବେଶୀ କହୁଛି। ବେଟବା କେ ମୁଇଁ ଭାବୁଛେ। ए, एक बार खा के देख, खा के देख, खा के देख। ରାତି ଇହାଦେ ବାଜଲାନ 10, ଆଉ ଚନା ତାକେ ସକାଲେ ଟିକେ ନ କରିଥିଲି, ଛୁଆମାନେ ଖାଇବେ ନି ଖାଇବେ ବୋଲିକିରି। ଆଉ ନିକେ ଚନା ତାକେ ଏତେ ଭଲ୍ ଲାଗଲା ଯେ ଫେର୍ ଘା ଚନା ବୁତରେଇଛେ, ମତେ ଫେର୍ ଘା ଇଟା କରିଦିଅ ବଏଲା। ଆଉ ଫେର୍ ଘା ଇଟା ରାତି ଇହାଦେ ଇଟା କରିଦେଲି, ଚନା ଫ୍ରାଏ କରିଦେଇଛେ। ଆଉ ଇଟା ଫେର୍ ସକାଲର ସେ କଢ଼େଇ ଅବସ୍ଥା ଟିକେ ଦେଖୁନ୍। ଇଟା ନିକେ ଇଥିର୍ ଲାଗି ଏକା କଢ଼େଇ ମାନେ କଲା ହେଇଯାଏସି। ଆଉ ଇଟା ଏକା କରି ସାରିଲା ପରେ ଇଟା ତେଲ୍ ରଖିଦେମା, କାଲକେ ମାଜି ଦେଲେ ହେବା, ନାଇହେଲେ ଫେର୍ ଇଟା ବି କଲା ହେଇଯିବା କଢ଼େଇ। କେତେ ଗୋଲ ପୁରୀ ହେଇଛେ ମୋର୍, ଦେଖ। ଆରୁ ମୋର୍ ଝି ପୁରା ସବୁଥିରେ ଏକ୍ସପର୍ଟ। ପାଠ ସାଠ, ରନ୍ଧା ବଢ଼ା। ସିଲେଇ ଜାନିଛୁ ସିଲେଇ? ନୋ। ହଁ, ସିଲେଇ ଶିଖବାକେ ପଡ଼ବା। ବେଲେ ଇହାଦେ ତାର୍ ଲାଗି ପୁରୀ ବନଉଛେ, ଆଉ ମାମୁନ୍ ଲାଗି ବି, ଆଉ ଚନା ଆର୍ ପୁରୀ ଖାଏବା। ଆଉ ଟିକେ ବାକିରେ ହଲବା ସକାଲେ ତାର୍ ବାପା ଲାଗି ରଖିଦେଇଥିଲି ଯେ ଟିକେ ନି ଖାଇ। ତଲେ ବି ଥିଲା, ତାଲେ ତଲେ ବି କିଏ ନି ପୁଡ଼ି ହେବ ଦେଖ। କାଁ ହେଲେ ପୁଡ଼ି ହେତି? ଆଉ ଏଟା ବିରି ଚାଉଲ ବୁତରେ ବୁତରା କରି ଏଟା ମାମୁନ୍ ସକାଲେ ଇଟଲି ନେବା ଯେ ରଖିଦେଇଛେଁ। ଏଟା ପୁରୀ ବେଲୁଛେ, ପୁରୀ ରାନ୍ଧୁଛେ, ପୁରୀ ଖାଉଛେ। ସକାଲେ ବାକି ଚନା ଲାଗ୍ବା କି ନି କିଏ ଜାନେ। ବାକି ଏ ଟିକେ ବେଶୀ ଟିକେ ଡ୍ରାଏ ହେଇଗଲା। क्यों? ऐसा लग रहा है। ଆରେ, ଏଇଟା ହାଇ କରିଦେଇଛେ ଯେ। ଛାନି ଦେମି, ହାଇ କର ଜଲଦି, ଗରମ ହେବା। ନାଇଁ, ଥାଉ, ମୁଁ କରମି ନା ତମେ। मुझे थोड़ा टाइम लगेगा। ଚିମ୍ନି ଲଗେଇ ଦେ ପୁରା ଯୋଉ ଭିତରକେ। ତ ସମସ୍ତଙ୍କୁ ଗୁଡ୍ ନାଇଟ୍, ବାଏ ବାଏ। ଆଉ ତାର୍ ବାପା ଲାଗି ଖାନା ବି ଆସିଗଲାନ, ରଖିଦେଇଛେ ହେଟା। ଆଉ ତାର୍ ଲାଗି ହେଟା ପୁରୀ ବନଉଛେ, ତ ଏମାନେ ଖାଇବେ। ଆଉ ମୁଇଁ ପୁରା, ମତେ ଆଜି ଅଥା ଲାଗିଗଲାନ, ମୁଇଁ ଯାଉଛେଁ ଶୋଇମି ଯାଉଛେଁ ନ।